ଆଜି ଦେଖତେ ରହେବାସ୍ ନ୍ୟୁ ବ୍ଲଗ୍ ଚ୍ୟାନେଲ୍ ମେ। ଆଜି ଦେଖେଇବି ତମକେ ଇଟା କମ୍ପାନୀ। ଇଆଡ଼େ ପଡ଼ାଙ୍ଗ ଆସବେ। ଏ ପାଖରେ ଅଛି ଇଟା କମ୍ପାନୀର ବର୍ଡର। ତ ଗାଇସ୍, ଇ ବାଟଲେ ଯିବାସ୍ ବାଟେ ଇଟା କମ୍ପାନୀ ତାନେ। ଏବେ କମ୍ପାନୀ ଭିତରେ ଅଲବ ଅଛେ ଆମେ। ତ ଭିତରେ ଯାଇକରି ଆମେ ମେସିନ୍ ଫିସିନ୍ ଦେଖେଇବି ସବୁ। ତ ଦେଖତେ ରହେବାସ୍ ଭାଇମାନେ, ଏବେ ଦେଖେଇବୁ ଯେନ୍ତି ଏଟା ଅଛି ସିମେଣ୍ଟର। ଭାଇମାନେ, ଦେଖତେ ରହେବାସ୍, ସେ ପାଖରେ ସିମେଣ୍ଟର ବର୍ଡର ମାରା ହେଇଛି, ରୋଲ୍ସ। ଦେଖେଇବେ ଇଟା କେନ୍ତା ତିଆରି ହେଇସି, ମେସିନ୍ ଗୁଡ଼ାକ ଦେଖେଇବୁ ଆମେ। ଦେଖତେ ରହେବାସ୍ ଭାଇମାନେ, ବାଟେ ଯେ ଇଟା ମାନେ ଏଟା ଦେଖେଇବି ଭାଇମାନେ, ଇଟା କମ୍ପାନୀ ନୂଆରେ ବନିଛି। ନୂଆରେ ଇଏ କରିଛି। ତ ଦେଖତେ ରହେବାସ୍, ଏଟା ହେଲା ଗୋଟେ ମେସିନ୍ ଅଛି ପାଖରେ, ଅପରେଟର ପାଖରେ ଟିକେ ଯିବା, ଦେଖେଇବି। ଏଟା ହେଲା ଯୋ ମେସିନ୍ଟା ଗୋଟେ। ଗନ୍ଦା ଇଟା ମାନକେ ଯେନ୍ତା କି ବିଲାଇବା ଇତାନେ। ଭାଇମାନେ, ଲାଗି ଦେଖତେ ରହେବାସ୍, ଲଗା ଅଛି ପେପର ଇଟା। କେବେ ନା ଦେଖି ରହେବାସ୍। ଦେଖତେ ରହେବାସ୍, ପାର ଗୋଟେ ଟ୍ରାକ୍ଟର ଅଛି, ବାଟେ JCB ଗୋଟେ ଅଛି, ଆର୍ ଏଟା ହେଲା ଗୋଟେ ଟିପର ଗୋଟେ ଅଛି ଭାଇନା। ଭାଇମାନେ, ଦେଖତେ ରହେବାସ୍, ଟିପର ଗୋଟେ ଅଛି ପାଖରେ। ସେ ପାଖରେ ଅଛି ଗ୍ରାଇଣ୍ଡର। ଏଠି ଇ ଲଗେ ବାଲି କାଇ ମିଶା ହେଇସି ତାନେ। ଆଉ ସେ ପାଖରେ ଇଟା ବାହାରସି। ଦେଖୁତେ। ତ ଗାଇସ୍, ସେ ପାଖରେ ଇଟା ମାରିଛନ୍ତି ଏଇଠି, ଦେଖିଥିବେ।